ନମସ୍କାର ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍, କମେଣ୍ଟ ମାଧ୍ୟମରେ ବତାବେ। ଆଉ ଆପଣମାନେ ଜାନିଛନ୍, ବର୍ଷକୁ 6000 ଟଙ୍କା PM କିଷାନରେ ପ୍ରଦାନ କରସନ୍। ମୁଇଁ ଇହାଦେ ଆପଣମାନଙ୍କୁ ବତାମି 17 ନମ୍ବର ଇନଷ୍ଟଲମେଣ୍ଟ କେବେ ହେବା ଆଉ ଲିଷ୍ଟ କେନ୍ତା କରି, ବେନିଫିସିଆରୀ ଲିଷ୍ଟ କେନ୍ତା କରି ଚେକ୍ କରବେ। ଆପଣମାନେ ଯଦି ଅନଲାଇନ୍ ଆପ୍ଲିକେସନ୍ ଦେଇଥିଲେ ତ କେନ୍ତା କରି ଚେକ୍ କରବେ, ସେ ବାବଦରେ ବେଲେ ମୁଇଁ ଆଜି ଆପଣମାନଙ୍କୁ ବତାମି। ଆପଣମାନେ ମୋର୍ ଚ୍ୟାନେଲ୍କେ ନୂଆ କରି ଆସିଛନ୍ ବେଲେ ସବସ୍କ୍ରାଇବ୍ କରବେ ସାଙ୍ଗମାନେ, ଆଉ ମୋର୍ ଭିଡ଼ିଓକେ ଦେଖି ଚାଲ। ମୁଇଁ ସ୍କ୍ରଲ୍ କରିଦେମି। ଇନୁ ଗୁଟେ ଦେଖ, ଅପସନ୍ଟେ ଅଛେ ବେନିଫିସିଆରୀ ଲିଷ୍ଟ, ସେଟାକେ ଟଚ୍ କରିନେବ। ଆପଣମାନେ ଏନ୍ତା PM କିଷାନ ସର୍ଚ୍ଚ କରିବେ ଗୁଗୁଲରେ। ବେନିଫିସିଆରୀ ଟଚ୍ କଲା ପରେ ଏନୁ ଷ୍ଟେଟ୍, ଡିଷ୍ଟ୍ରିକ୍ଟ, ସବ୍ ଡିଷ୍ଟ୍ରିକ୍ଟ, ବ୍ଲକ୍ ଆପଣମାନଙ୍କର ଦେଇଦେବେ। ଯେନ୍ତାକି ମୋର୍ ଷ୍ଟେଟ୍ ହଉଛେ ଓଡ଼ିଶା, ଓଡ଼ିଶାକେ ଦେଇଦେଲି। ମୋର୍ ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ବରଗଡ଼କେ ଦେଇଦେମି। ମୋର୍ ସବ୍ ଡିଷ୍ଟ୍ରିକ୍ଟ ହଉଛେ ସୋହେଲା, ସୋହେଲାକେ ଦେଇଦେମି। ମୋର୍ ବ୍ଲକ୍ ହଉଛେ ସୋହେଲା, ସୋହେଲାକେ ଦେଇଦେମି। ମୋର୍ ଭିଲେଜ୍ ହଉଛେ ଚିଚିଣ୍ଡା, ଚିଚିଣ୍ଡାକେ ସିଲେକ୍ଟ କରିନେମି। ଆଉ ଦେଖିପାରବେ, ଇହାଦେ ଲିଷ୍ଟ ମାନେ ପଲେଇ ଆସ୍ବା, ଆପଣମାନେ ବି ଏନ୍ତା କରି ଚେକ୍ କରିପାରବେ। ଗେଟ୍‌କେ ଉପରେ କ୍ଲିକ୍ କଲି, ଦେଖୁନ୍, ଲିଷ୍ଟ ମାନେ ପଲେଇ ଆସ୍ଲା। ଆପଣମାନେ ବି ଏନ୍ତା କରି ଲିଷ୍ଟ ମାନେ ଚେକ୍ କରିପାରବେ। ଆଉ ଆପଣମାନଙ୍କୁ ମୁଇଁ କହେମି କି 17 ନମ୍ବର ଇନଷ୍ଟଲମେଣ୍ଟ ଯେତେବେଲେ ଅପଡେଟ୍ ଆସ୍ବା, ସେତେବେଲେ ମୁଇଁ ଆପଣମାନଙ୍କୁ ବତାମି। ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିଥଉନ୍। ଆପଣମାନଙ୍କୁ ଯେତେବେଲେ PM କିଷାନ କି କାଲିଆ ଯୋଜନାର ଯେନ୍ସି ବି ଅସୁବିଧା ହେବା, ମୋର୍ କଣ୍ଟାକ୍ଟ ନମ୍ବର ଡିସ୍କ୍ରିପସନ୍ରେ ଅଛେ, କଲ୍ କରି କରି ମତେ ପଚରେଇ ପାରବେ। ଆପଣମାନଙ୍କର ଯେନ୍ସି ବି ଅସୁବିଧା ହେବା, ଥରେ ପେ କରି କି ଦୁଇ ଥର ପେ କରି ବନ୍ଦ ହେଇଯାଇଥିଲେ ବି, ସେ ଜିନିଷ୍ ମାନେ ଆମେ ଭଲ୍ କରି ସୁଧରାସୁଁ। ଆପଣମାନେ ମୋର୍ ନମ୍ବରକେ କଣ୍ଟାକ୍ଟ କରବେ। ଆଉ ଆପଣମାନଙ୍କୁ ମୁଇଁ କାଣା କହେମି ସାଙ୍ଗମାନେ, ଦେଖୁଛନ୍, ଇଟା ମୋର୍ ନାଁ ବିଲ ଇଟା ଆସିଛେ, ହେମରାଜ ସାହୁ ମୋର୍ ନାଁ ବିଲ ଲିଷ୍ଟରେ ଅଛେ। ଆଉ ଆପଣମାନେ ବି ଏନ୍ତା କରି ଲିଷ୍ଟକେ ଚେକ୍ କରବେ। ଆଉ ଆପଣମାନେ ମତେ କହେବେ କମେଣ୍ଟ ମାଧ୍ୟମରେ ଯେ ଆପଣମାନଙ୍କର କାଣା ଅସୁବିଧା ଅଛି PM କିଷାନରେ।